ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ଆପଣମାନେ ସବୁ କେନ୍ତା ଅଛନ୍? ଭଲ୍ ଥିବେ। I Hope ସଭେ ନିଜର ନିଜର ଘରେ ଥିବେ, ସେଫ୍ ଥିବେ। ମୁଇଁ ବି ଠିକ୍ ଠାକ୍ ଅଛେଁ। ଆଉ ଏଖେନ୍ ଟାଇମ୍ ହେଇଯାଉଛେ 8 ବଜିଗଲାନ, ତ ସମସ୍ତଙ୍କେ ଫାଷ୍ଟ ଗୁଡ୍ ମର୍ଣ୍ଣିଂ। ଆଉ ଆଏଜ୍ ହଉଛେ ସଣ୍ଡେ, ତ ସବକେ ହ୍ୟାପି ସଣ୍ଡେ। ଆଉ ଗୁଟେ କଥା, ଆଏଜ୍ ହଉଛେ ଇଷ୍ଟର ବି, ତ ଯେନ୍ଟା କି ଖ୍ରୀଷ୍ଟିଆନ ମାନଙ୍କର ପର୍ବ ଏ, ତ ସମସ୍ତଙ୍କେ ମୋର୍ ତରଫନୁ ହାପି ଇଷ୍ଟର। ତ ଆମେ ଇଟା ଫାଷ୍ଟ ଟାଇମ୍ ମତେ ଚାନ୍ସ ମିଲିଛେ କି ଚର୍ଚ୍ଚ ଯିବାର୍ ଲାଗି ମୌକା ମିଲିଛେ। ମୁଇଁ ହାଇସ୍କୁଲ ପଢୁଥିଲି ବେଲୁ ଆଏଜ୍ ତକ୍ ମାନେ ଭାବୁଥିଲି କେନ୍ସି ନେ ଗୁଟେ ଚର୍ଚ୍ଚ ଯିବି, କାଣା ହେସି, ତାର୍ ଭିତରେ କାଣା ଥିସି, କେନ୍ତା ଥିସି, ମତେ ଦେଖବାର୍ ଲାଗି ବହୁତ ଇଚ୍ଛା ଥିଲା, ଯେନ୍ଟା କି ଆଏଜ୍ ମୋର୍ ସପନ ଯେନ୍ଟା କି ଆଏଜ୍ ପୁରା ହେବାର୍ ଲାଗି ଯାଉଛେ। ତ ଫାଇନାଲି ଇଟା ମୁଇଁ ରେଡି ସେଡି ହେଇକିରି ବାହାରି ଗଲିନ, ଆଉ ଏଖେନ୍ ଟାଇମ୍ ହେଇଗଲାନ, 9 ବାଜିଗଲାନ। ତ ମୁଇଁ ଯାହାର୍ ସାଙ୍ଗେ ଯିବି ସେ ରେଡି ନିହା ହୁଏ, ତ ମୁଇଁ ଇଟା ଫାଇନାଲି ରେଡି ରୁଡା ହେଇକିରି ସାରି ଦେଇଛେଁ। ଆଉ ଯିବି ଚର୍ଚ୍ଚ। ତ ମୁଇଁ ଯିବି, କେନେ ଯିବି, କାଣା କରବି, ଟୋଟାଲ ଯେନ୍ତା ଆପଣମାନକେ ଦେଖାସି, ହେନ୍ତା ହିଁ ମୁଇଁ ଟୋଟାଲ ଦେଖାବି। ତ ଭିଡିଓରେ ବନେ ରହ, ଦେଖ, ଭଲ୍ ଲାଗ୍ବା ଯଦି ଲାଇକ୍, ସେୟାର, କମେଣ୍ଟ କରିକିରି ନିଶ୍ଚୟ ବତାବ। ଆଉ ଯଦି ଚ୍ୟାନେଲକେ ନୂଆ କରି ଆସିଛ ତ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନି ଭୁଲବ, ବେଲ୍ ଆଇକନ୍କେ ଦବେଇ ଦେବ, କାଜେ କି ଜାନି ପାରବ ମୋର୍ ଯାହା ବି ନୂଆ ନୂଆ ଭିଡିଓ ସବୁ ଆସବା, ଆପଣମାନେ ଫାଷ୍ଟ ନୋଟିଫିକେସନ୍ ପାଇପାରବେ ଆଉ ଦେଖିପାରବେ। ଆଉ ଆପଣମାନକେ କେନ୍ତା ସବୁ ଭିଡିଓ ଦରକାର, ଆପଣମାନେ କମେଣ୍ଟ କରିକିରି ନିଶ୍ଚୟ ବତାବେ। ତ ଚଲ ଫିର୍ ଭିଡିଓଟା ଷ୍ଟାର୍ଟ କର୍ମା। ଆଉ ଆଜ୍ ଯେହେତୁ ସଣ୍ଡେ ଏ, ତ କିଛି ସଣ୍ଡେ ସ୍ପେଶିଆଲ ହେଲେ ମୁଇଁ ଆପଣମାନଙ୍କର ସାଙ୍ଗେ ହିଁ ସେୟାର କରବି। ତ ହଁ, ଆପଣମାନେ ବନେ ରହ ଭିଡିଓ ଥି, ଦେଖିପାରବ, ଜାନିପାରବ। ତ ଫାଇନାଲି ଇଟା ପୁରା ମୁଇଁ ରେଡି ସେଡି ହେଇଗଲି, ଏଖେନ୍ ଯାଉଛେଁ ତଲେ। ତାର୍ ସାଙ୍ଗେ ମୁଇଁ ଦିଦି ଯେହେତୁ ତଲେ ରହେସନ୍, ତ ତଲୁ ମୁଇଁ ଆପଣମାନକେ ଭିଡିଓ କରିକିରି ବିଲକୁଲ ଦେଖାବି। ବାହାରମୁ, ଯିମୁ, ଆଏମୁ, ବାଟର ବି ପୁରା ପାରବି ହେଲେ ଟୋଟାଲ କ୍ଲିପ୍ ନେବି ଆଉ ଦେଖାବି। ତ ୟା ଗାଇଜ୍, ଭିଡିଓ ଥି ବନେ ରହ, ଦେଖ। ସୋ ଇଟା ଆମେ ଫାଇନାଲି ବାହାରି ଗଲୁ, ଆଉ ଇଟା ମେନ୍ ରାସ୍ତାକେ ଆସିଗଲା ପରେ ମୁଇଁ ଭଏସ୍ ଓଭର୍ ଦଉଛେଁ। ତ ଆପଣମାନେ ଦେଖୁନ୍, ମାନେ କେନ୍ କେନ୍ ବାଟେ ଯାଉଛୁଁ, କେନ୍ତା ଯାଉଛୁଁ, ଡିଟେଲ୍ସ ମୁଇଁ ଦେଖାବି। ତ ମୁଇଁ ବେଶୀ ଭଏସ୍ ଓଭର୍ ନି କରିକିରି ମ୍ୟୁଜିକ୍ ଦେଇ ଦଉଛେଁ, ଯେନ୍ଥିର୍ ଲାଗି କି ଆପଣମାନେ ମାନେ ଭ୍ୟୁଜ୍କେ ବି ଏନ୍ଜୟ କରବେ, ତାର୍ ସଙ୍ଗେ ସଙ୍ଗେ ଦେଖବାର୍ ଲାଗି ବି ଆପଣମାନକେ ଭଲ୍ ଲାଗ୍ବା। ସୋ ଇଟା ଫାଇନାଲି ଆମେ ଚର୍ଚ୍ଚକେ ପହଞ୍ଚି ଗଲୁ। ଆଉ ଇଟା ବ୍ଲକ ଛକର ଆଗାଡ଼ି ହିଁ ଚର୍ଚ୍ଚଟା ଅଛେ। ତ ଇନର୍ କିଛି ଏମ୍ବିଏନ୍ସ ଏନ୍ତା ଅଛେ, ଫାଷ୍ଟରୁ ମାନେ ଯେନ୍ତା ବାହାରୁ କିଛି ସିନ୍ ଏନ୍ତା ଅଛେ, ଦେଖି ପକାଉନ୍। ହାଇ ଫ୍ରେଣ୍ଡ, ଫାଇନାଲି ଇଟା ଆମେ ଚର୍ଚ୍ଚକେ ପହଞ୍ଚି ଯାଇଛୁଁ। ଏଖେନ୍ ମୁଇଁ ଏଣ୍ଟ୍ରି କରୁଛେଁ, କାଣା କେନ୍ତା ଅଛେ ସବୁ ଡିଟେଲ୍ସ ଦେଖାବି, ତ ଭିଡିଓ ଥି ବନେ। ତ ଇଟା ଆମେ କରନୁ ଏଣ୍ଟ୍ରି, ଆଉ ଇନର୍ ଏଣ୍ଟ୍ରିର ମାନେ କିଛି ଏନ୍ତା ଭ୍ୟୁଜ୍ ଅଛେ, ଆଉ ଯେନ୍ ସାମ୍ନାଥି ଯେନ୍ତା ପଶବ କି ମାରିଆମର। ଫାଇନାଲି ଏଖେନ୍ ଇଟା ଆମେ ଚର୍ଚ୍ଚର ମାନେ ଯେନ୍ କ୍ୟାମ୍ପସ୍ ଅଛେ, ସେ ସେଇ ଭିତରେ ହିଁ ଆମେ ଅଛୁଁ। ଆଉ ଦେଖିପାରୁଥିବେ ଇନର୍ କିଛି ଏମ୍ବିଏନ୍ସ ଏନ୍ତା ଅଛି। ଏଟା ହଉଛେ ତାର୍ ଇଏ, ମାନେ ଏଟା ହଉଛେ ତାର୍ କ୍ୟାମ୍ପସଟା। ଆଉ ସେଆଡ଼େ ଦେଖୁନ୍, ଇନେ କି ଯୀଶୁ ଖ୍ରୀଷ୍ଟର ଯେନ୍ତା ମାନେ ଇଏଟା ସବୁ ଅଛେ। ମୁଇଁ ତ ଏଟା ଫାର୍ଷ୍ଟ ଟାଇମ୍ ଆସିଛେଁ ଚର୍ଚ୍ଚ, ତ ଦେଖୁଁ କାଣା ହଉଛେ କାଣା ନାହିଁ। ଆଗକେ ଦେଖୁନ୍, ମୁଇଁ ଆପଣମାନକେ ଡିଟେଲ୍ସ ଦେଖାବି। ଆକ୍ଚୁଆଲିରେ ନା ଆମେ ପହଞ୍ଚିଥିନୁ ବହୁତ ଲେଟ୍ରେ, ଆଉ ଇଟା ମାନେ ଇଷ୍ଟର ଦିନେ ସକାଲୁ 7ଟାରୁ ହିଁ ପୂଜା ମାନେ ପ୍ରାର୍ଥନା ହେଇଯିସି। ତ ତାଙ୍କର୍ ପ୍ରାର୍ଥନା ପୁର୍ଥି ସବୁ ସରିଯାଇଥିଲା, ବଟ୍ ଆମେ ଏତେ ଲେଟ୍ରେ ପହଞ୍ଚିଥିନୁ, ତ ଇଟା ଆମେ ଦେଖମୁ କହିକରି ଟିକେ କହେଲୁ ବୋଇଲେ ଇଟା ଖୁଲିଦେନେ କବାଟକେ। ତାରପରେ ଦେଖୁନ୍, ଭିତରର୍ କିଛି ଏନ୍ତା ଅଛି, ମାନେ ଛୋଟ୍ ଚର୍ଚ୍ଚ ଏ, ତ ଇନେ ଖାଲି ନର୍ମାଲି ଏନ୍ତା ପ୍ରାର୍ଥନା କରସନ୍। ତ ମୁଇଁ ଭିତରର୍ କେବେ ଏନ୍ତା କିଛି ନି ଦେଖିଥାଇ, ଇଟା ଫାର୍ଷ୍ଟ ଟାଇମ୍ ଦେଖୁଛେଁ। ଆଉ ଆଗରୁ ଯଦି ଆସିଥିତି ହେଲେ କେନ୍ତା ପ୍ରାର୍ଥନା କରସନ୍, କାଣା କରସନ୍, ସବୁ ମୁଇଁ ଦେଖିଥିତି, ମତେ ବି ଭଲ୍ ଲାଗିଥିତା। ତାରପରେ ଆପଣମାନକେ ବି ମୁଇଁ ଦେଖେଇଥିତି। ତ କେବେ ଯଦି ହେବା ମୋର୍ ଦ୍ୱାରା, ମୁଇଁ ବି ଦେଖିକେ ଯେ ଚାନ୍ସ ପାଇବି, ତ ଆପଣମାନକେ ସିଓର ମୁଇଁ ମାନେ ଭିଡ଼ିଓ କରିକରି ଇଏ କରବି। ଆଉ ଏଇଟା ଟିକେ ଅନ୍ଧାର ବି ଦିଶୁଛେ, ଦେଖିପାରୁଥିବେ, ଟିକେ ଟିକେ ଅନ୍ଧାରିଆ ଦିଶୁଛେ। ଆଉ ଆପଣମାନେ ଭିଡ଼ିଓକେ ଦେଖୁଛନ୍ ଯଦି ମ୍ୟାନେଜ୍ କରିଦେବେ। ତାରପରେ ହଉଛେ ଏଇଟା ଦେଖୁନ୍, ତାଙ୍କର୍ ଏନ୍ତା କିଛି ଡେକୋରେଟ୍ କରିଥିଲେ ଆଜିର୍ ଇଷ୍ଟର ଲାଗି। ତ ପ୍ରାର୍ଥନା କରିକରି ସମସ୍ତଙ୍କର୍ ସାରି ଦେଇଛେ। ହାଏ ହାଏ କହିଦେ ସୋନୁ, ହାଏ କହିଦେ। ଇଆଡ଼େ, ଇଆଡ଼େ, ଫୋନରେ, ଫୋନରେ। ହାଏ। ତ ଯେହେତୁ ଆମେ ଲେଟ୍ରେ ଆଜ୍ ଆସିଛୁଁ, ଆମେ ତ ନି ଜାନି ଇନେ କି କେତେବେଲେ ଚର୍ଚ୍ଚ ମାନେ ତାଙ୍କର୍ ପ୍ରାର୍ଥନା ସବୁ ଆରମ୍ଭ କରସନ୍। ତ ଇଟା ଆମେ ଆସିଥିଲୁ ଲେଟ୍ରେ। ଆଉ ଇନେ ନା ଆକ୍ଚୁଆଲି 7 ବଜେ ବୋଧେ ଷ୍ଟାର୍ଟ କରିଦେସନ୍ ଆଉ ବହୁତ ଜଲ୍ଦି ସରିଯାଇଛି। ତ ଆମର ଆସିଥିଲୁ, ଆମେ 9 ବଜେ ବାହାରିଥିଲୁ, ଯେନ୍ଟା କି ଆମେ ବହୁତ ଲେଟ୍ରେ ହିଁ ଆସିଥିଲୁ। ତ ସୋଜ୍ ବୁଲାବୁଲି କରିକିରି ଆପଣମାନକେ ଯେନ୍ତା ଭ୍ୟୁଜ୍ ସବୁ ଦେଖେଇଦେଲି, ଇନର୍ କିଛି ଏଣ୍ଟ୍ରାନ୍ସ, ତାରପରେ ଇନର୍ ଏରିଆ କମ୍ପ୍ଲେକ୍ସ ଯାହା କିଛି ଅଛି ସବୁ ମୁଇଁ ଆପଣମାନକେ ଟୋଟାଲ୍ ଡିଟେଲ୍ ଯେନ୍ତା ଦେଖେଇଦେଲି, ହେତ୍କି ହିଁ ଆମେ ବି ଏନ୍ଜୟ କରିକିରି ଗନୁ, ମାନେ ନର୍ମାଲି ଏନ୍ତା ଦେଖିକିରି ଗନୁ। ଫିର୍ ବି ମୁଇଁ ଆପଣମାନକେ ଆଉ ଥରେ ବୁଲାବୁଲି କରିକିରି ଭିଡ଼ିଓଟା ମୁଇଁ ଭଲସେ ଦେଖେଇ ଦଉଛେଁ, ଇନର୍ ଏମ୍ବିଏନ୍ସ କେନ୍ତା ଅଛି କାଣା। ଯେହେତୁ ଆମେ ଇନକେ ବୁଲବାର୍ ଲାଗି ହିଁ ଆସିଥିଲୁ, ତ ମୁଇଁ ଯେନ୍ତା କହିଛେଁ ଆପଣମାନକେ କି ଯାହା ଯିବି, ଯାହା ବି କରବି, ଯେତ୍କି ଜାଗା ବି ଦେଖିବି, ମୁଇଁ ଆପଣମାନକେ ଏକ୍ସପ୍ଲୋର କରାବି। ତ ହେନ୍ତା ହେଇ ଟାଇପ୍ର ହିଁ ମୁଇଁ ସବୁ ଆପଣମାନକେ ଏକ୍ସପ୍ଲୋର କରାଲି। ଇଟା ହଉଛେ ତାର୍ ଏରିଆ, ଜାଗା ବହୁତ କାଫି ଭଲ୍ ଲାଗୁଛେ। ଆଉ ଇନେ ବହୁତ ଗଛ୍ ଗୁଛା ବି ଅଛେ। ଆଉ ଏଥର ତ ଖରା ଦିନେ, ଯେନ୍ଥିର୍ ଲାଗି କି ମାନେ ଏନ୍ତା ହିଁ ଜାଗା ପ୍ଲେସ୍ ଏନ୍ତା ସବୁ ଦରକାର, ତ ଏନେକେ ବହୁତ ଭଲ୍ ଲାଗୁଛେ। ସୋ ଆଜିର ଭିଡ଼ିଓକେ ମୁଇଁ ଏହିନେ ଏଣ୍ଡ କରୁଛେଁ। ଆଉ ଆପଣମାନକେ ଯଦି ଭିଡ଼ିଓ ଭଲ୍ ଲାଗବା, ଲାଇକ୍, ସେୟାର, କମେଣ୍ଟ କରିକିରି ନିଶ୍ଚୟ ବତାବ। ଆଉ ଯଦି ମୁଇଁ ଇତାର୍ ପରେ ବି କାହିଁ ଯିବି ବୁଲାବୁଲି କାହିଁ କିଛି କରି ଯିମୁ, ତ ମୁଇଁ ଅଲଗା ଭ୍ଲଗ୍ ଆନବି ଆଉ ଇଟାକେ ଏକ୍ସଟ୍ରା ଛାଡ଼ବି। ତ ୟା ଗାଇଜ୍, ଭିଡ଼ିଓକେ ବନେ ରହ, ଦେଖ। ଯଦି ସବସ୍କ୍ରାଇବ୍ ନି କରି ଚ୍ୟାନେଲ୍କେ ନୂଆ କରି ଆସିଛନ୍ ତ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନି ଭୁଲବେ, ଯେନ୍ଥିର୍ ଲାଗି କି ମୋର୍ ନୂଆ ନୂଆ ଭିଡ଼ିଓ ସବୁ ଆଇବା ନୋଟିଫିକେସନ୍ ଆପଣମାନେ ପାଇପାରବେ। ତ ନେକ୍ସଟ ଭିଡ଼ିଓ ଆସବାର୍ ତକ୍ ଟାଟା, ବାଏ ବାଏ, thank you.